ଡାକେ ସୁରୁନାନୀ ରେ ଲୋହର ମାରି, ପାରି ହେଉଥିଲି ଚକା ବେନି। ରାଧେ ଶ୍ୟାମ। ଆରେ ମତେ କିଏ ଡାକେ ଲୋହର ମାନି ରେ ସୁରୁନାନୀ, କୁଚି ହେଉଥିଲି ଖିରି ପିନି। ଠିକ୍ କରିଛୁ, ଠିକ୍ କରିଛୁ, ଠିକ୍ କରିଛୁ। ଏ ମା, ସୁରୁଟା ନାଇଁ କୁଚି ହେବୁ, ସେଟା ଲମ୍ବା ଥିବା କୁଚି ହେବୁ। ହଏ, ତାରେ ସେ ମାମୁ ଗୋ। ଆରେ ମତେ କିଏ ଡାକେ ସୁରୁନାନୀ ରେ, ସୁରୁନାନୀ, ପାରି ହେଉଥିଲି ଚକା ବେନି। ଆରେ ମତେ କିଏ ଡାକେ ସୁରୁନାନୀ ରେ, ଲୋହର ମାନି, ପାରି ହେଉଥିଲି ଚକା ବେନି, କୁଚି ହେଉଥିଲି ଖିରି ପିନି। ଆଗୋ ମାମୁ, ଆରେ ମତେ କିଏ ଡାକେ ବୁହେର ବୁହେର ବୁହେ ବୁହେ, ନାଟି କବଳ। ବୋଲ ହରି ବୋଲ, ରାଧେ ରାଧେ। ଆରେ ମତେ କିଏ ଡାକେ ବୁହେର ବୁହେର ବୁହେ ବୁହେ, ନାଟି କବଳ। ଏ ସ୍ତ୍ରୀ ପୁରୁଷ ମରନ୍ତି ଝୁରି ଯତନ କରି, ପାରି ହେଉଥିଲି ଚକା ବେନି, କୁଚି ହେଉଥିଲି ଖିରି ପିନି। ନା ଗୋ ଦାଦା, ଇମା ଇଟା କାଁ ଗା? ହଏ ଗୋ, ଗୋଷ୍ଠରେ କାଁ କରୁଥିଲ କେବେ? ହେଟା ତାର ବଡ଼ଖା ଦଦା ରେ। ନା ଗା। ନି, ନି। ମାମୁ, ଚାଲ ଦେଖିଯିମା ମୋର୍ ଦାଦା କାଏଁ ସେ। ଚାଲ, ଚାଲ। ହଏ, ଚାଲ ଯିମା ତ ଦେଖିଯିମା। ଚାଲ, ଚାଲ। ଇବା, କାଁ ହଉଛେ ବେ? ମୋର୍ ହାଡ଼ ପଞ୍ଜରା କେନ୍ତା ଉତରୁଛେ, ମୋର୍ ହାଡ଼ ପଞ୍ଜରା ଦେଖ, ଇ ବାଟୁ ଉତରୁଛେ। ଜାନଛୁ, ଇ ବାଟୁ ଉତରୁଛେ। ନଟ ବଲ୍ଟୁ କସି ହଉଛେ ହେଟା। ହଏ, ତତେ ଲାଗେ ରଖିଆ। ବେଟି ଆ। ଜେନା ଗୋ ଦାଦା। ଆବେ କମ୍ here. ଜେ ଦାଦା ଗୋ। ଓ। ମୁଇଁ ଉଲକିଟା ହଉଛେ ଗୋ। ଆଁ? ଉଲକିଟା ହଉଛେ। ଇଏ ବା। ହିଟି ପଡ଼ବୁ, ହିଟି ପଡ଼ବୁ। ହିଟି ପଡ଼ଲେ ଥତମା ଫାଟି ଯିବା, ବ୍ଲଡ ବାହାରବା, ଦାନ୍ତ ଝଡ଼ି ଯିବା, ଫୁପଲି ହେଲେ ତତେ ଆର୍ କିଏ କନିଆ କରବେ? ଉଲତି କାଁ କରି ହଉଛୁ? ହେନ୍ତା କେଁ? ଛାଟେ ରହ, ଛାଟେ ରହ। ଏ ଯେ ମୁଇଁ ମୁଡ଼ିଆଟେ ମାରୁଛେ ଗୋ ଦାଦା। ଅହି ସୁଲକ୍ଷଣୀ ହ, ଭଲେ ଥା ବହେନ, ଉଠୁ, ମରବାର ତକ୍ ଜିଇଥା। ଉଠ ବହେନ, ଉଠ, ଉଠ, ଉଠ। ଯେ ନା ଗୋ ଦାଦା। ଏ ମା ଗୋ। ଇ ବୁଆ, ଇଟା କାଣା? ନନୀ। ଏ, ବାଇଟା ତମ ନନୀ। ଇଟା ସେ ନିନି। ନିନି। ତମ ନନୀ ଏଡ଼କି ହେଲାନ। କେନୁ ପାଇଲୁ? ଲୁକଉଛେ। ହରେ ବେଡ଼ି, ମୁଇଁ ତ ଦେଖି ସାଇଲିନ, ଆର୍ ଲୁକଉଛୁ କାଣା କି? ମୁଇଁ ତ ଦେଖି ସାଇଲିନ, ଲୁକଉଛୁ କାଣା କି? ତୋର ଜିନସ୍ କେନୁ ପାଇଲୁ? ଇ ମା ଗୋ। ହେ ପିଲା ଦେଇଛ। କିଏ? ନା ପାର୍ଟନର, ତମେ ଦେଲ? ତମେ ଦେଇଛ କାଁ? ଇଏ ଭାଇ, ବଛା ଛୁଆ ତତେ ଦେଇଛେ। ହଏ ରେ, ମୋର୍ ପ୍ରେମ ହେଲା। ଦୁଇଟା ଦାଁତ କରିଛେ, ଜହନେ କରବା। ନିନି, ବେକର ପତ୍ରୀ ମାଲିକ କେ ଦେଲା? ନିନି, କାନର ଫୁଲ କେ ଦେଲା? ଘିନିଛୁ, ପଏସା କେନୁ ପାଏଲୁ? ନାଇଁ, ନାଇଁ, ରୁପିଆ କେନୁ ପାଏଲୁ? अरे कहाँ पर तुझे मिला है पैसा? ମହାମନ୍ତ୍ରୀ! ଆଜ୍ଞା, ମହାରାଜ। ଅତି ଶୀଘ୍ର ପାଣି ଗଡ଼େ ଆଣ, ଝାଡ଼ା ଯିବି। ହଇରେ ତୋତେ କିଏ ଦେଲା ଚିନା ବନା ରେ? ହେ ତୋତେ କିଏ ଦେଲା ଚିନା ବନା ରେ ସୁଲୋଚନା? ସତ୍ କହ ନନି ଯମୁନା, ଏ ବହେ ରେ ସତ୍ କହ ନନି ଯମୁନା। ମୁଇଁ ଘିନିଛେଁ, ମୋର୍ ବାବୁ ଯେନ୍ ରଖିଥିଲେ, ମାଗିଲେ ଘିନିଛେଁ। ଦେଖ ତ ମତେ କେନ୍ତା ଭୁତରଉଛେ, ମତେ ଭୁତରଉଛୁ। ହଁ, ହଁ, ଭୁତରଉଛେ, ଭୁତରଉଛେ, ମୁଇଁ ଭୁତରଉଛେ ବୋଲଛେ। ନନି, ହେ ତୋତେ କିଏ ଦେଲା ଚିନା ବନା ରେ? ହରେ ତୋତେ କିଏ ଦେଲା ଚିନା ବନା ରେ ସୁଲୋଚନା, ସତ୍ କହ ନନି ଯମୁନା, ଏ ବହେ ରେ ସତ୍ କହ ନନି ଯମୁନା। ହେ ତୋତେ ଦେଖି ଲାଗୁଛେ ଚାନ୍ଦଣା। ହେ ତୋତେ ଦେଖି ଲାଗୁଛେ ଚାନ୍ଦଣା ରେ ସୁଲୋଚନା, ସତ୍ କହ ନନି ଯମୁନା, ଏ ବହେ ରେ ସତ୍ କହ ନନି ଯମୁନା, ମୋର୍ ସୁନା ରେ ସତ୍ କହ ନନି ଯମୁନା। ନିନି, ମୁଇଁ ହଉଛେଁ ତୋର୍ ଦାଦା, ତୁଇ ହଉଛୁ ମୋର୍ ପିଠିର୍ ବହେନ୍। ତୁଇ ମତେ ନାଇଁ ଠକବୁ, ସମକୁ ଠକବୁ। ଦେବେନକେ ଠକବୁ, ମତେ ନାଇଁ ଠକବୁ। ଯେ ନାରେ ବହେନ, ହେତ୍କି ବେଲୁ ଆସିକିରି ମୁଇଁ ବହେନ ବହେନ, ନନି ନନି, କୁଟିଲା କୁଟିଲା ଡାକିଦେଲି ନ, କେନେ ଥିଲୁ ଯେ ନାଇଁ ଶୁନି ପାରଲୁ, ନାଇଁ ଶୁନି ପାରଲୁ? ଇଏ ବୁଆ, ଟିଭିରେ ତୁଇ କାଣା ଦେଖୁଥିଲୁ? କାଣା ଦେଖୁଥିଲୁ? କାଣା ଦେଖୁଥିଲି? କଳା ମାଣିକ। ସାରି ଦେଲୁ। କଲା ମାଣିକ କାଁ କରି ଦେଖୁଛୁ ରେ ବୁଇ? ହେଟା ତ ମତେ ସାଟିସ୍ଫାଏ ଲାଗ୍ସି ବୋଧେ। ହେତ୍ ବେଡ଼ି, ଧୁବଲା ମାଣିକ ଦେଖବୁ, ସେଟିଂ ଆସବା, ସେଟିଂ। ଧୁବଲା। ଯାଇଥିଲୁ କାଇଁ ଆରେ ଚାନ୍ଦ ମୁହିଁରେ, ଡାକ ଦେଲି ଶୁଣଲୁ ନାଇଁ। ତୋର କଥାବାର୍ତ୍ତା ଲାଗୁଛେ ସୁରୁତା, ମୁଇଁ ହେଉଥିସି ତାହିଁ। ଯାଇଥିଲୁ କାହିଁ ଆରେ ଚାନ୍ଦ ମୁହିଁରେ, ଡାକ ଦେଲି ଶୁଣଲୁ ନାଇଁ। ତୋର କଥାବାର୍ତ୍ତା ଲାଗୁଛେ ସୁରୁତା, ମନ ହେଉଥିସି ତାହିଁ। ନେ ଦେଖିଲେ ଛନେ ଗା ନାଇଁ ଲାଗେ ବନେ, ନେ ଦେଖିଲେ ଛନେ ରେ ନାଇଁ ଲାଗେ ବନେ। ନିନି, ଗାଲେ ପଡ଼ିଅଛେ ରାଶି ଚିହ୍ନାରେ ସୁଲୋଚନା, ସତ୍ କହ ନନି ଯମୁନା, ଏ ବହେରେ ସତ୍ କହ ନନି ଯମୁନା। ତୋତେ କିଏ ଦେଲା ଚିହ୍ନା ବନାରେ? ହରେ ତୋତେ କିଏ ଦେଲା ଚିହ୍ନା ବନାରେ ସୁଲୋଚନା, ସତ୍ କହ ନନି ଯମୁନା, ଏ ବହେରେ ସତ୍ କହ ନନି ଯମୁନା, ଏ ବହେରେ ସତ୍ କହ ନନି ଯମୁନା। ଦାଦା ଗୋ, ଇଥର ମତେ ବିହା କରିଦେବ, ହେଁ? ସାରି ଦେଲୁ। କାହାକେ ବିହା ହେମି ଜାନିଛ? ଇ ପିଲାକେ ବିହା ହେମି। ତୁଇ ଯେତେବେଲୁ ବିହା ହେମି ବଏଲୁ ନା, ହେତ୍କି ବେଲୁ ଗାଲେ ହାତ୍ ଦେଇକରି ଭାବଲାନ କେନ୍ତା କରମି। ମୋର୍ ତ ଗୁଟେ କୁଟୁମ ଅଛେ, ଇ କୁଟୁମ ଆସଲେ କେନ୍ତା କରମି ବୋଲି ଗାଲେ ହାତ୍ ଦେଇକରି ଭାବଲାନ। ଫେର୍। ଦାଦା ଗୋ, ଯଦି ବିହା ନାଇଁ କରବ, ଇତାକ ଲାଗି ସିଓର ମହରା ଖାଏମି, ସିଓର ପଏଜନ ଖାଏମି, ସିଓର ଏଣ୍ଡୋସଲଫାନ ଖାଏମି, ଏଣ୍ଡୋସଲଫାନ ଖାଏମି। ବେଡ଼ି ହଉଛେ, ହେଟା ନାଇଁ ଖାଏବୁ। ତୁଇ କେନ୍ତା କରବୁ ଜାନିଛୁ? ଯଦି ତୋର ମରବାର ଅଛେ, ବୁନ୍ଦିଆ ନା ହେଲେ ପକଡ଼ି ଗୁଟେ ଦନା ଖାଇବୁ ଆର୍ ପଟନୁ ମରିଯିବୁ। ଖାଇବୁ ଆର୍ ପଟନୁ ମରି। ବୁନ୍ଦିଆ ନା ହେଲେ ପକଡ଼ି, ହେ ବେଶୀ ପଏଜନ ହେ। ଏ ନନି। ତୋର ଭାବି କାହାଁ ଗଲା ରେ? ମୋର ଭାବି ତ ମେଲା କରି ଶୋଇଛନ୍ ଗୋ। କାଁ ହେଲା? ମେଲା କରି ଶୋଇଛନ୍। କାଣା? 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 ତ୍ରିନାଥ ମେଲା କରିଥିଲେ। ଓ, ତ୍ରିନାଥ ମେଲା କରିଥିଲେ। ଓ, ଯେ ଘରେ ଅଛନ୍ ତ? अरे घर में है तो बुलाओ मेरे पास तेरे भाभी को। मेरे भाभी को? ହଁ, ତୋର ବହୂକେ ଡାକି ଦେ, ତୋର ଭାଉଜକେ ମୋର ପାଖକେ। ସତେ କେଁ? ଦୁଃଖର ସୁଖର ଦୁଇ ପଦ ହେମୁ ନନୀ। ହୟ, ହୟ। ଯା ଡାକ ମୋର ବହେନ, ମୋର ସୁନା ନାକି ବହେନ। ଯା, ଯା। ମତେ ଗୁନା ନାକି ବି ବୋଲ। ହଁ, ମୋର ଗୁନା ନାକି। ମାନକୁ ମାଞ୍ଜୁ ବି ବୋଲ। ମୋର ମୁନକୁଡୁ ଗୋ, ଯା ଡାକ, ଯା, ଯା, ଯା। ବହୁଲା, ବହୁ। ଡାକ ରେ ନନୀ ତୋର ବହୁକେ ବଏଲି ରେ। ଏ, ମୋର ଦାଦା ଆସି ହେଲେନ ରେ। ଆସି ହେଲେନ? ହଁ, କେତେବେଲେ ଆଇଲେନ, ଡାକୁଛନ୍। ମା ଗୋ, ଏତ୍କି ରାତ୍ରେ କେନ୍ତା ଆସଲେ ବୋଲୁଛେ? ହଏ ତ, କାନ୍ କାନ୍ ଆସଲେ ବୋଲୁଥିଲେ। ମୁଇଁ ଯେ ଡିବିରି କେ ଡିବିରି, ଡିବିରି କେ ଡିବିରି, ତେଲ ଜାଲିଲି ଯେ, ଜାଲିଲି ଯେ, ଜାଲିଲି ଯେ। ଏ, ତମର ଡିବିରି ଟା ସବ୍ ଖର୍ଚା ସରେଇ ଦେଇଛେ। ହେଟା ସେ ଲଣ୍ଠନ ତେଲ ବି ସରିଗଲା। ଆର୍ ନାଇଁ ମିଲବାର, ଆର୍ ନାଇଁ ମିଲବାର, ଆର୍ ନାଇଁ ମିଲବାର, ବନ୍ଦ କରିଦେମି। ବୋଇଲେ ସତେ ଆସିଛ? ହଏ, ଦେଖ ଯେ। ହେଁ? ଆସେ, ଦେଖି ଆସେ। ଯେ ଜଣ ଆଇ ଯେ ଡାକି ଆନବ ଘରକେ, କେତେ ରାଗିଣି ଏବେ ଜାନି ଯାକେ। ହଁ, ହଁ। ମୋର ବାବୁ ବୋଲୁଛନ୍, ଯ ଡାକି ଆନବ ଘରକେ ବୋଲୁଛନ୍। କାହାକେ? ତମକେ। ମତେ? ହଏ। Shut up! Get out! କାଁ ଯେ? ତୁଇ କାର ବହେନ? ତମର ବହେନ। ଚନ୍ଦ୍ରସେନାର ବହେନ। ହଏ। ଯଦି ମୋର ବହେନ ହେଇକରି ତୋତେ କହେଲି, ଯା ରେ ନନୀ ଡାକି ଆନବୁ ତୋର ବହୁକେ ବଏଲି ଯେ, ତୋର ବହୁ କହିଦେଲା ଯେ ଡାକି ଆନବ ଯ ବଏଲା। ବଏଲେ ତୁଇ ମତେ ଫେର୍ ଡାକି ଆଇଛୁ। ନନୀ, ତୁଇ ମୋର ବହେନ ନାଇଁ ହେଇକରି ତୋର ବହୁର ବହେନ ହେଇଥିତୁ ରେ ନନୀ। ମତେ ଭେନେଇ ବୋଲିଥିତୁ ନାଇଁ। ବେଡ଼ି, ଡାକି ଆନବୁ ଯା। ଚପଲ ଦେଖିଛୁ, ଚପଲ? ସୁନାରେ ତିଆରି ହେଲେ ବି ତାର ଜାଗା କେନେ ବଏଲେ ପାହା ତଲେ। ତୋର ବହୁ ଖଟି ଆଇଛେ ଖଟବା। ହେନକେ ଖଟି ଆଇଛେ ଖଟବା। ଚପଲ ଯେତେ ସୁନ୍ଦର ହେଲେ ବି, ସୁନାରେ ତିଆରି ହେଲେ ବି, ତାହାକେ ପାହାରେ ମଡ଼ା ଯାଏସି। ତୋର ବହୁ ମୋର ଚପଲ ଲେଖେନ୍, ଯା ଡାକବୁ ଯା। ଏ ନନୀ, କାଁ ବଏଲେ ଲୋ? ତମର ବହୁ ଚପଲର ସରିଆ ଏ ବୋଲୁଛନ୍। ଚପଲର ସରିଆ ଏ ବୋଲୁଛନ୍। ଚପଲ ପହେ ବତଉଛନ୍ ବଲ। ଯେ ଗୁଟେ କଥା। ସୁନାରେ ତିଆରି ଦେଲେ ଚପଲ ଆଏ ବୋଲୁଛନ୍। ଚପଲ ଆଏ ବୋଲୁଛନ୍। ସେଟା ବି ଠିକ୍ କଥା। ଯେତେବେଲେ ଗୁଟେ ନଦୀରୁ ପାରି ହେବାକେ ହେଲେ ଗୁଟେ ନୌକାଟେ ଦରକାର ହେସି। ହଁ। ସେ ନୌକାରେ ବସିକରି ଗଲେ ଯାଇକରି ଗୁଟେ ସମୁଦ୍ର ପାରି ହେଇ ପାରସନ୍। ହଁ, କି ନଦୀ? ନଦୀରୁ। ହଁ। ଯେତେବେଲେ ନଦୀରେ ବସିଥିଲେ, ସେ ଡଙ୍ଗାରେ ବସି ଗଲା ବେଲେ ଚପଲ ଯଦି ପଡିଗଲେ, ତାମାନେ ନଦୀରେ, ହଁ, ଚପଲ ପାଖକେ ଆସିକି ନେଇଯିବାକେ ପଡସି। ନେଇଯିବାକେ ପଡସି। କୁହାବ ଯ। ହଁ ଗୋ, ଠିକ୍ କହେଲ ଗା। ମୁଇଁ ଗଲା ଚପଲର ପଛେ ପଛେ ଦୌଡ଼ିମି ଏଥର। ଆଗୋ ଦାଦା। କେଁ ହେଲା ରେ? ମୋର୍ ବହୁ ବଏଲେ କି, ଯଦି ନଦୀ ଡେଗୁଥିବା ଆଲମା ଯଦି ଚପଲ ଗୁଡୁ ଖସରି ଗଲା ବଏଲେ, ଚପଲର ପାଖକେ ଯିବେ ତମର ଦାଦା, କି ଚପଲ ତମର ପାଖକେ ଆଇବା ବୋଲୁଛନ୍। ଆରେ ନନୀ, ମୋର୍ ଦେଖଛୁ ହେତ୍କି ହେତ୍କି ଗାଏ ଦାମୁର ଅଛନ୍ ପରେ, ଗୁହାଲ ଗୁହାଲ ଟଙ୍କା ପଇସା ରଖିଛେଁ, ଛାନ୍ ଛାନ୍ ଗାଏ ଦାମୁର ରଖିଛେଁ, କୁଆଁ କୁଆଁ ସୁନା ରୂପା ରଖିଛେଁ। ମୋର୍ କାଣା ଅଭାବ ଯେ ସେ ଚପଲକେ ମୁଇଁ ନେଇଯିମି? ଏନ୍ତା ମାଇଝିନେ ମୋର୍ ପିଜ ଜନ ନେଇ। ଆମର୍ ଗୁରୁବାର ବଜାରେ ମିଲଲେ ନ, 2 ଟଙ୍କା ଦେଲେ ତିନଟା, ରୁଙ୍ଗବୁ ବେଲେ ଆର୍ ଗୁଟେ ଚାରଟା। ଆର୍ ଏନ୍ତାଟା ରେ ପଛେ କିନ୍ଦ୍ରୁଛନ୍, କହେବୁ ଯା। ଆମେ ଦୁଇଟା ଗଲେ ମୁଇଁ ଘୁଙ୍ଗୁଡୁଟେ ଧରିକିରି ହେବି କିରା। କହେବୁ ଯା। ଏ ବାବୁ। କାଁ ବୋଇଲେ? କହିଦେ ବୋଲୁଛନ୍। ନାଇଁ ବୋଲୁଛନ୍। ଯାର୍ ଗୁଟେ କଥା। କାଁ କଥା? ହାଁ? କାଁ କଥା? ମୋର୍ ବହୁର ଖୁସା ବଡ଼ କି ତମର ମେଛା ବଡ଼ ବୋଲି ପଚର ତ। ଇମା ସତେ କାଁ, ଠିକ୍ କହେଲ କାଁ? ପଚରେ ଦେଖ। ତେରା ଦାଦା। ଓ। ଯେ ମୋର୍ ବହୁର ଖୁସା ବଡ଼ କି ତମର ମେଛା ବଡ଼? ଏଛେନ ପୁତିଲେ ରୁକିଛେଁ, ଦେଖ, ସିଙ୍ଗରେଇ କରି ଅଛି। ଯଦି ଯା ବୁଡ଼େ ଗାଧି ଦେବୁ, ହେଟା ବିଦରି ଯିବା। ରହବା ଆଜ୍ଞା? ନାଇଁ ରହେ। ହେଲେ, ହଁ, ଟିଙ୍ଗଲା ଫସ୍, ଟିଙ୍ଗଲା ଫସ୍ କରିଦେବା। ଡାକ, ଡାକ, କେହନି ଦି ସରି ନା ହୁଏ। ଏ ବାବୁ, ମୋର୍ ତାର ମେଛା ବଡ଼ ବୋଲୁଛନ୍। ନାଇଁ ବୋଲୁଛନ୍। ହଏ। ବୋଲେ ରାଗ ରିସ୍ମି ହଉଥିବେ, ମତେ ନାଇଁ କାଁ? ହଁ। ମୁଡ଼ିଆଟେ ମାରି ଦେସି। ହଏ। ହଏ କି ପ୍ରାଣନାଥ, ସର୍ବପ୍ରଥମରେ ତମକୁ ମୁଇଁ ମୁଡ଼ିଆଟେ ମାରୁଛେ। ମୁଇଁ କାଁ ଦୋଷ କଲି ଯେ ମତେ ମୁଡ଼ିଆ ମାରୁଛ ମା? ମୁଇଁ ବି ତମକୁ ମୁଡ଼ିଆଟେ ମାରୁଛେ। ହଁ, କାହିଁ ପୁରୁଷ ତୁମେ ବୋଲୁଛେ? ଆସଲ କି ନାଇଁ ଆସଲ, କେତେ ଦିନ ପଲାଲ? ଆସିଥିଲ ଯେ, ଗଲ ଯେ, ଗଲ ଯେ, ଆସବାର ଦେଖା ଦସ୍ତର ନାଇଁ ଆରୁ। ନାଇଁ, ନାଇଁ, ନାଇଁ। ହେଇ କଥା କହୁଛୁ, ଇଟା ହେଉଛନ୍ ରାଧା। ରାଧା ହେଲେ ଜଗତର ମା। ଜଗତର ମା ହେଲେ ଆଦିଶକ୍ତି, ଆଦି ରୂପା, ଅଯୋନି ସମ୍ଭୂତା। ଯଦି ଜଗତର ମା ହେଲେ ମୋର୍ କାଁ ହେଲା ଯେ ମା ନାଇଁ ହେବେ ଯେ ମତେ ମୁଡ଼ିଆ ମାରବେ? ମୋର୍ ବି ତ ମା ହେଇଛେ। ତ୍ରେତୟା ଯୁଗେ ହନୁମାନ ରୂପେ ସୀତାକେ ମା ବୋଲି ମାନିଥିଲି, ଦ୍ୱାପର ଯୁଗେ ଚନ୍ଦ୍ରସେନା ରୂପେ ରାଧାକେ ମୁଇଁ ମା ବୋଲି ମାନିଛେଁ। ହଁ, ହଁ। ବାବୁରେ, ରାଧା କୃଷ୍ଣ ଫଟୋ ଦେଖୁଛୁ? ଉମା ଶଙ୍କର ଫଟୋ ଦେଖୁଛୁ, ଲକ୍ଷ୍ମୀ ନାରାୟଣ ଫଟୋ ଦେଖୁଛୁ, ସବୁ ତ ଦେଖୁଛୁ। ଚନ୍ଦ୍ରସେନା ରାଧାର ଫଟୋଟେ ମତେ ଦେଖା ତ। ଚନ୍ଦ୍ରସେନା ରାଧା ହେଟା କାଏଁ? ନୁହେଁ ସେ, ହେଟା ରାଧା କୃଷ୍ଣ। ରାଧା କୃଷ୍ଣ କୁଞ୍ଜ ବନେ ତାଙ୍କର ରାସକେଲି ହେବା, ଆର୍ ମୁଇଁ ଚନ୍ଦ୍ରସେନା ଖାଲି ଗୋଷ୍ଠରୁ ତାଙ୍କର ହାତର ପରସନା ଖାଇବାର ଲାଗି ଅଛେ। ରାମଚନ୍ଦ୍ର ଚୂଡ଼ାମଣି ମତେ କହିଦେଇଛନ୍। ତେଣୁକରି ମୁଇଁ ମା ବୋଲି ମାନସି ରାଧାକେ। ନାଇଁ, ନାଇଁ, ଚନ୍ଦ୍ରସେନା ବୋଲେ ଶୁଣ ସୁନ୍ଦରୀ, ଆଗ କଟାଳ ନ କର ବିମ୍ବ ଧରି। ଗୋଷ୍ଠେ ହମ୍ବାରାବ କରନ୍ତି ଗାବ। ତେରେ ଖାଦ୍ୟ ପେଜ ପାଣି ଦେବି ମୁଁ ଜବରେ ବହନେ ମେଲାଣି। ନିଶିକାନ୍ତ କାଳେ ଆସି ଭେଟି ହେଲେ ରାଧିକେ ଗୋ ରାଧିକେ। କାନ୍ଧେ ବୋହି ମୁଇଁ ଗୁରସ ଭାର ଗୋ ରାଧିକେ। ନିନିର ବହୁ, ଗୋଷ୍ଠରେ ମୋର୍ ଗାଏ ଦାମୁର ଭୁକେ ମରିଗଲେନ, ମତେ ବି ସମିଆ ହେଉଛେ, ଆର୍ ମତେ କାଣା କାଣା ଯୁଡ଼େ ଦିଅ ଖାଇବାର୍ କେ। ହୋ ଗୋ, ଆସ୍ଲ କି ନାଇଁ ଆସ୍ଲ ଦେଖ ତ, ତମେ କେତେ ରିସ୍ମି ହେଇଯାଉଛ ଯେ ମୁଇଁ ତମର କଥା କେତେ ଭାବସି। କିଏ ମୁଇଁ? ନାଇଁ, ନାଇଁ, ଭାବଲେ କାଁ କରବ? ମୋର୍ ତ ଜୀବନ ରହେଲା ସେନେ, ମୋର୍ ଜୀବନ ଟିକେ ସେନେ ରହେଲା, ସେନେ ଯଦି ନାଇଁ ରହେମି, ଗାଏ ଦାମୁର ଭୁକେ ମରିଗଲେ, ଆର୍ ଗୁରସ୍ ଟିକେ ଦେବେ କାଁ, ଦହି ଟିକେ ମହି ଟିକେ ହେବା କେଁ? ହେଟା ତମର ଜୀବନ। ହଁ। ଆମେ ତମର ଜୀବନ ଜାନିଛ କି ନାଇଁ? ନା ବୋ। ସେ ବଛା ଛୁଆକେ ପିଆବା ନା? ହଁ। ଓଗୋ, ଦିନେ ବାନ୍ଧି ଦେଲେ ହେଲେ କାଁ ହେବା? ଛି, ଛି। ହେ ପାପରୁ ଆର୍ ପାପ ନାଇନ, ବଛା ଛୁଆକେ ଯଦି ପିଆମି। ଶଳା ଦାମୁର ଛୁଆଟେ ଗଲା ମୁଇଁ ପିଉଛେଁ। ହେତାକେ ବାନ୍ଧି ଦେମି ବୋଲେ ନାଇଁ ମରି ଯା। ମୁଇଁ ଯେ ଦେଖ ତ ତମର କଥା କେତେ ସୁର କରସି। କେନ୍ତା? କେନ୍ତା ବୋଲେ, ଓଗୋ, ସେ ଘିନି ନାଇଁ ଦେଇଥିଲ କା ବାସନା ତେଲ ଯେନ୍। ସେଟା ମାଖି ଦେଲେ କହରି ମହକି ଯାଏସି ଯେ। ଓହୋ। ଗୋପପୁରର ଗୋପୀ ମାନେ କେତେ ତାମାନେ ଟପାଦକ ମାରସନ୍ ମା ଗୋ, ସେ ରାଧା। ତୁଇ ତ କିରୋସିନି ମାଖୁଛୁ ରେ ବେଡ଼ି। ହେଥିଲାଗି ମୁଇଁ ତମକୁ କାଁ ବୋଲି କରି କହୁଛେଁ ଜାନିଛ? କାଁଟା? କହି ଦଉଛେଁ। ହଁ। ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। ହେତୁ ଲାଗି କେନ୍ତା ଇ ଦୁର୍ଗନ୍ଧ ବାସନା ହଉଛେ ରେ ବୁଝେଁ। ଛି, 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 ଦୁର୍ଗନ୍ଧ ଗନ୍ଧି ଯାଉଛେ ବାବା। ହେନ୍ତା ନାଇଁ ସିଏ। ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। ନିନିର୍ ଦାଦା ଆଏବେ ବୋଲି ଗୋ, ସୁନା ମୋର ଆଏବେ ବୋଲି। ନିନିର୍ ଦାଦା ଆଏବେ ବୋଲି ଗୋ, ସୁନା ମୋର ଆଏବେ ବୋଲି। ମୁଇଁ ନାଇଁ ବୁଆ, ମୁଇଁ ନାଇଁ ବୁଆ। ନିନିର୍ ଦାଦା ଆଏବେ ବୋଲି ଗୋ, ଘଇତା ମୋର। ଚલો, କାଁ କଥା କହୁଛ ବୋଲତେ? ଇ ଲୋକେ ବାକେ ସୁର ପାଲେ କାଁ ବୋଲେ ଭଲ। ନିନି, ହରେ ତୋର ବହୁ କାଁ ନ କହେବାର୍ ରେ, ତୋତେ ବି ବେମାର ହେଲାନ। ଏ ନନି, ତୋତେ ବିହା ହ, ବିହା ହ, ଏନ୍ତା ଲାଗଲାନ। ଦେଖୁଛେଁ, ଦେଖୁଛେଁ, ଚେଷ୍ଟା କରୁଛେଁ। ଅଲ୍ ଓଡ଼ିଶା ବୁଲିକିରି ଛତିଶଗଡ଼ ଭିତରେ ବି ଦେଖଲି ରେ ନନି, ନାଇଁ ପାଉଛେଁ। ଲାଷ୍ଟ ଏଇଟା ଡୁମେରିପାଲିକେ ଆଇଛେଁ, ଦେଖମି ତୋର୍ ଲାଗି ଗୁଟେ। ଦେଖମି, ଚେଷ୍ଟା ଲଗାମି, ପାଇମି ତ ପାଇମି, ନାଇଁ ପାଇଲେ ନିଜେ ଆଡଜଷ୍ଟ ହେଇଦେମି, କାଁ କରବୁ ହେଲେ କହ। ହେନ୍ତା ନାଇଁ ସେ। ତମେ ଯଦି ହେନ୍ତା ଚାଲିଚଲନ ମାନେ କରବ ବୋଲେ, ମୁଇଁ ଗୋ, ତାର ଭାଉଜ କେନ୍ତା ଚାଲିଚଲନ ଶିଖେଇଛେ ତାର ନନ୍ଦକେ ବୋଲି କରି ସଂସାରର ଲୋକ କହେବେ। ନା ଗୋ ଶୁନ, ହେଥିଲାଗି କହୁଛେ ମାମୁ ଗୋ। ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି, ଖୁଚିଛେଁ ମଲି। ନିନି ଦାଦା ଆଏବେ ବୋଲି ଗୋ, ସୁନା ମୋର ଆଏବେ ବୋଲି। ଆରେ ଏନ୍ତା ରାଗ ରିସ୍ମି ନାଇଁ ହେବ। ଜାଣିଛ କି ନାଇଁ? ନାଇଁ, ନାଇଁ, ମୁଇଁ ରାଗ ନାଇଁ ଗୋ। ହେଥିଲାଗି ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। ହଁ, ହଁ। ଏ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି, ଖୁଚିଛେଁ ମଲି। ନିନି ଦାଦା ଆଏବେ ବୋଲି ଗୋ, ନିନି ଦାଦା ଆଏବେ ବୋଲି। ସୁନା ମୋର ଆଏବେ ବୋଲି ଗୋ, ଗେହ୍ଲା ମୋର ଆଏବେ ବୋଲି। ନିନି ଦାଦା ଆଏବେ ବୋଲି ଗୋ, ସୁନା ମୋର ଆଏବେ ବୋଲି। ଗଲାସରେ ଗଲ ଯେ ଗଲ, ଆର୍ ଘରର କଥାବାର୍ତ୍ତା ବି ଆର୍ କିଛି ନାଇଁ ସୁର ପାଇଲ। ସବୁ ପାସରି ସିନା ରେ ବାବୁ, କିଛି ସୁର ନାଇଁ। କିଛି ନାଇଁ ସୁର କରିପାର। ତମେ ଯଦି ହେନ୍ତା ହବ ବୋଲେ ଆମେ କେନ୍ତା କରି ଚଲମୁ କହ ତ? ହେନ୍ତା ହେଲେ ଚଲବା କେଁ? ଛାତିରେ ପଥର ରଖିକରି ଚଲଲେ ଚଲବା। ବୋଲେ ଛାତିକେ ମାମୁଁ ଗୋ, କେତେ ପଥର କରମି ଗୋ ପିଲା ଛାତିକେ, ଯେତେ କଲେ ବି ତାମାନେ ସହି ନାଇଁ ପାରବାର, ଜାନିଛ କି ନାଇଁ? ସଂସାର ଭିତରେ ଘର କରିଥିଲେ ପଥର ପଡ଼ିଲେ ସହି, ସବ୍ ସହେବାକେ ପଡ଼ବା। ସତେ, ହେଥିଲାଗି ଗୁଟେ କଥା କାଣା ଜାନିଛ? କାଁ? ଗୋସ୍ତରେ ତୁମେ ରଖୁଛ ଘରର କଥା ନାଇଁ ଜାନୁଛ ଗୋ, ଘରର କଥା ନାଇଁ ଜାନୁଛ। ସୁଖେ କାଟୁଅଛ ଗୋ ଦିନ। ବୃଥା ମୋର ଯୁବା ଯୌବନ ଗୋ, ଯୁବା ଯୌବନ। ଗୋସ୍ତରେ ତୁମେ ରଖୁଛ, ଘରର କଥା ନାଇଁ ଜାନୁଛ ଗୋ, ନାଇଁ ଜାନୁଛ। ସୁଖେ କାଟୁଅଛ ଗୋ ଦିନ, ବୃଥା ମୋର ଯୁବା ଯୌବନ ଗୋ, ଯୁବା ଯୌବନ। ମୋର ଗୁଡ଼ା ଦର୍ପଣ ପଡ଼ିଛେ ଖାଲି। ଇ ମୋର ଗୁଟା ଦର୍ପଣ ପଡ଼ିଛେ ଖାଲି, ପଡ଼ିଛେ ଖାଲି। ନିନି ଦାଦା ଆଇବେ ବଲି ଗୋ, ସୁନା ମୋର ଆଇବେ ବଲି। ନିନି ଦାଦା ଆଇବେ ବଲି ଗୋ, ସୁନା ମୋର ଆଇବେ ବଲି। ନିନି ଦାଦା ଆଇବେ ବଲି ଗୋ, ରାଜା ମୋର ଆଇବେ ବଲି। କତେ ମରି ଆସ ରେ। ମୁଇଁ ନାଇଁ। ନିନି, ଇଟା ତୋର କଥାଟେ ହେଉଥିନି ରେ ବହେନ। ନିନି ଦେଖ, ବରଖା ହେଲାନ, ଯଦି ସାମର ଝିଅ ଘରେ ରହିଲେ, ପିତୃପିତା ବି ପାଏନ୍ ନାଇଁ ପାଅନ୍, ହେଥିଲାଗି ନନୀକେ ବଟାମା କେନ୍ତେ ବୋଲି ତୋର କଥାଟେ ହେଉଥିନି ଇଟା। ହେଲେ ନା ଗୋ, ଆର୍ ଗୁଟେ କଥା କାଣା ଜାନିଛ? କେନ୍ଟା? ତୁମର ମନେ ମୁଇଁ କେତେ ଭାବସି ଜାନିଛ? ନାଇଁ, ନାଇଁ, ମୁଇଁ ବି। ତମେ ଗଲା ସୁର ଯାସ ଯେ ଭୁଲି ଯାଏ। ମୁଇଁ ବି ନିନି ରେ ତୁମର କଥା ଯେତ୍କି ଭାବସି ଯେ, ମୋର୍ ଜୀବନଟା ବି ଖନ୍ଦା ଛାଲି ନିକେ ପଲେଇ ଆସି, ଆର୍ ଫେର୍ ଫିରି ଆସି, ଫେର୍ ଖନ୍ଦା ଛାଲି ନିକେ ପଲେଇ ଆସି, ଆର୍ ଫେର୍ ଫିରି ଆସି, ହାୟ ରାଧା, ହାୟ ରାଧା, ହାୟ ରାଧା ବୋଲି କରି। ହେନ୍ତା ବୋଲି ଭାବସ। ହେଲେ ଆର୍ ଗୁଟେ କଥା କାଣା ଜାନିଛ? କେନ୍ଟା? ମନେ ମନେ ତୁମକୁ ଭାବୁଛେ। କାହାକେ ନାଇଁ କହି ପାରୁଛେ ଗୋ, କହି ପାରୁଛେ। ଫୁଲର ବିନା ଭମର ରଖିଛେ। ତାକି ତାକି ଦିନ ଯାଉଛେ ଗୋ, ଦିନ ଯାଉଛେ। ମନେ ମନେ ତମକୁ ଭାବୁଛେ। କାହାକେ ନାଇଁ କହି ପାରୁଛେ ଗୋ, କହି ପାରୁଛେ। ଭମର ବିନା ଫୁଲ ରଖିଛେ। ତାକି ତାକି ଦିନ ଯାଉଛେ ଗୋ, ଦିନ ଯାଉଛେ। ଏ ମୋର୍ ଯୁବା ଯୌବନ ଯାଉଛେ ଜଲି। ଏ ମୋର୍ ଯୁବା ଯୌବନ ଯାଉଛେ ଜଲି, ଯାଉଛେ ଜଲି। ଆର୍ ଏନ୍ତା କାମ କରବାର ବେଲେ ନାଇଁ କରବ। ନାଇଁ, ନାଇଁ, ନାଇଁ। ଯାହା ହେଇଗଲା, ହେଇଗଲା, ଏଣୁ ଏଣିକି ହେବ ନାହିଁ। ଆଉ ଏନ୍ତା ନାଇଁ କରବ। ହଁ। ନିନି ଦାଦା ଆଇବେ ବଲି ଗୋ, ସୁନା ମୋର ଆଇବେ ବଲି। ନିନି ଦାଦା ଆଇବେ ବଲି ଗୋ, ସୁନା ମୋର ଆଇବେ ବଲି। ନିନି ଦାଦା। ଦାଦା ଆଇବେ ବୋଲି ଗୋ, ସୁନା ମୋର ଆଇବେ ବୋଲି। ନିନି, ଦେଖ ରେ ବହେନ, ଘର ଦୁଆର ପାଇଲୁ, ମୁଇଁ ଯାଉଛେଁ। ଭଲ୍ ଭାବେ ଶିକ୍ଷା ଦେଇଥ, ନାଇଁ ମାନସନ୍ ମୋର୍ କଥା। କିଏ? କିଏ ନି ମାନେ? ଆର୍ କିଏ? ନା ରେ। ମାନସି ଗୋ ଦାଦା। ହେ, ମୋର୍ ବହେନ ମାନସି, ମୋର୍ ଏନ୍ତା ସୁନା ବହେନଟେ କାହିଁ ପାଏବୁ? ଏ ନିନି ରେ। ହଁ, ଦେଖ, ଗୁଟେ ମୁଇଁ କଥା କହୁଛେଁ ବହେନ। ତୋର ବହୁ ହଉଛେ ମା ସମାନ। ତୋର ବହୁ ଯେନ୍ଟା କହେବା ତୁଇ ମାନିକି ଚଲବୁ, ଆର୍ ନନୀକେ ବି ଟିକେ ତୁମେ ଭୁର୍ତେ ଭୁର୍ତା କରି ରଖବ। ହଁ ଗୋ, ମୁଇଁ କେତେ ଭୁର୍ତାସି, ଟିକେ ନାଇଁ ମାନସନ୍, ଛୁଟିଆ ନନୀ, ଏନ୍ତା ହେସନ୍। ହେ, ତୋର ତ ବହୁର ସଙ୍ଗେ ଯିବୁ ଘରରେ ସୁନା ବହେନ ଗା ମୋର। ତୋର ତ ବହୁର ସଙ୍ଗେ ଯିବୁ ଘରରେ ସୁନା ବହେନ ଗା ମୋର। ମୁଇଁ ତ ଯାଉଅଛେଁ ରେ, ମୁଇଁ ତ ଯାଉଅଛେଁ, ମୁଇଁ ତ ଯାଉଅଛେଁ ଗା, ମୁଇଁ ତ ଯାଉଅଛେଁ। ମୁଇଁ ତ ଯାଉଅଛେଁ ଗୋଷ୍ଠପୁରରେ ସୁନା ବହେନ ଗା ମୋର। ମୁଇଁ ତ ଯାଉଅଛେଁ ଗୋଷ୍ଠପୁରରେ ସୁନା ବହେନ ଗା ମୋର। ତୋର ତ ବହୁ ସଙ୍ଗେ ଯିବୁ ଘରରେ ସୁନା ଗେଲେଇ ମୋର। ଏ ନନୀ, ଗୁଟେ କଥା ମନେ ରଖିଥିବୁ ବହେନ। ଘର ଟାଟି ଟିକେ ତୁଇ ମେଲା ସୁରୁ ବହେନ, ନାଇଁ କରବୁ ରେ କୁଟିଲା। ଘର ଟାଟି ଟିକେ ତୁଇ ମେଲା ସୁରୁ ବହେନ, ନାଇଁ କରବୁ ରେ କୁଟିଲା। ନନୀ ରେ, ଚୁର ମେଲା କଲେ ଟାଟି ଢୁକି ଯିବ। ଏ ବହେନ, ଚୁର ମେଲା କଲେ ରେ ଟାଟି ଢୁକି ଯିବ। ହବ, ଟାଟି ମେଲା କଲେ କି ଚୁର ମେଲା କଲେ? ନାଇଁ, ନାଇଁ। ଚୁର ମେଲା କଲେ ଟାଟି ଢୁକି ଯିବ। ଟାଟି ଢୁକି। ବାପରେ, କେନୁ ଆସିଛି ବୁଆ? ଆରେ ବାବୁ, ଯଦି ଆସବା ଚୋର, ମୁହଁକେ ଆସଲା, କବାଟ ଦିଆ ହେଇଛେ, ଗୁଟେ ଲାତ ଯଦି କବାଟକେ ମାରବା, କବାଟ ଭଟାକେ ଯିବା କି ଭିତରକେ ଢୁକବା? ଚୁର ମେଲା କଲେ ଟାଟି ଢୁକି ଯିବ, ନାଇଁ ଢୁକେ। ନନୀ, ବାହାରେ ଟାଟି ମେଲା ହେଲେ ରେ ଚୁର ପଶି ଯିବା। କେନ୍ତା କରବା ଜାନିଛୁ? କରିଦେବା ନାର ଖାରରେ ସୁନା ବହେନ ଗା ମୋର। ତୋର ତ ବହୁ ସଙ୍ଗେ ଯିବୁ ଘରରେ ସୁନା ବହେନ ଗା ମୋର। ତୋର ତ ବହୁ ସଙ୍ଗେ ଯିବୁ ଘରରେ ସୁନା ଗେହ୍ଲେଇ ମୋର। ହଉ ନନୀ, ଘର ଦୁଆର ପାଇଲୁ, ମୁଇଁ ଯାଉଛେଁ। ଦେଖ, ସବୁ ସମ୍ଭଲେ କରି ରହିବୁ ରେ ବହେନ। ହଁ, ସବୁ ସମ୍ଭଲେ। ହଁ, ଯାଉଛେଁ। ଦେଖ, ମୁଇଁ ଯାଉଛେଁ। ହଁ, ଠିକ୍ ଅଛେ, ଭଲ୍ ଭାବେ। ଯାଉଛେଁ, ଯାଉଛେଁ। ଭଲ୍ ଭାବେ ଯିବ। ଯାଉଛେଁ। ଯାଉଛେଁ ରେ ମା ମାନେ। ଓ ବା, ବା ବୋଲସି, ଦାଦା ନି ବୋଲୁଛେ, ବା, ବା ବୋଲୁଛେ, ବା, ବା ବୋଲୁଛେ, ବା, ବା ବୋଲୁଛେ। ଟାଟା ବାଏ ବାଏ ନାଇଁ ଚଲେ ଏହାନିକା। ରାତିର୍ ସମୟ ରହିଛେ, ତୋର ବହୁକେ କହ, ହଇ କି ନିନି ଦାଦା, ଗୁଡ୍ ନାଇଟ୍ ବଲବା, ଗୁଡ୍ ନାଇଟ୍, ଗୁଡ୍ ନାଇଟ୍। ହଏ ଗୋ, ଯାଅ, ଭଲ୍ ଭାବେ ଯିବ, ଯାଅ। ଯାଉଛେଁ ରେ। କାନ୍ତା ଆସ ଯେ। ଯାଉଛେଁ ରେ। ହଁ, ଯାଅ। Good night. ହଁ, ବାଏ ବାଏ। ଗୁଡ୍ ନାଇଟ୍ ଖା ବୋଲି ତୋର ନାଇଁ ହେଲା। ଯିବେ ଲୋ, କାନ୍ତା ଆସ ତୁମେ ବି ଯେ। ଗୁଡ୍ ନାଇଟ୍ ଗୋ। ଆଁ? କାଁଟା? ଗୁଡ଼ ନାଇଁ, ଗୁଡ଼ ନାଇଁ। ହଁ, ନା, ନା, ନାଇଁ ଲାଗୁଆ। ଆଗୋ। ଏ, ଟାଟା ଗୋ ଦାଦା। ବାଏଁ, ବାଏଁ। ଏ ବୋ, କାଇଁ ଜାନଛ କାଁ ଲୋ? ଇନର ଇ ରସିଆ ଧରା ପିଲାମାନେ ମତେ ରଖି ବସି ନାଇଁ ଦେବାର୍ କେ। କାଁ ବୋଲୁଛନ୍? କାଁ ବୋଲେ ଜାନଛ କାଁ? କାଁ ବୋଲୁଛନ୍? ଖାସ୍ କରି ଗୋ, ହେ ପିଲା ମତେ ବହୁତ ଭଲ ପାଉଛନ୍। କେନ୍ ପିଲା? କାଁ ବୋଲେ ଜାନଛ କାଁ? ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ହେ ରାଜା ଧୋକା ନାଇଁ ଦେବୁ ରେ। ମୋରା, ମୋରା ରେ, ଖାଇଦେମି ହେତେ ଜାନୁଥିବୁ। ହାରେ ମୋରା। ଆରେ ଖାଇଦେମି ହେତେ ଜାନୁଥିବୁ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ ରେ। ମୋର୍ କସମ ଖାଇଛୁ, ରାଜା ଧୋକା ନାଇଁ ଦେବୁ ରେ। ମୋରା। ମୋରା ରେ, ଖାଇଦେମି ହେତେ ଜାନୁଥିବୁ। ହାୟରେ ମୋରା, ଖାଇଦେମି ହେତେ ଜାନୁଥିବୁ। ଆର୍ ଦୁଇ ଦିନିଆ ପିନ୍ଧି କରି ହାତ୍ ନାଇଁ ଛାଡ଼ି ଦେବୁ। ଦୁଇ ଦିନିଆ ପିନ୍ଧି କରି ହାତ୍ ନାଇଁ ଛାଡ଼ି ଦେବୁ। ଜୀବନ ସପତି ଅଚୁରେ ରହିଥିବୁ ମୋରା। ହାୟରେ ମୋରା ରେ, ଖାଇଦେମି ହେତେ ଜାନୁଥିବୁ। ହାୟରେ ମୋରା ରେ, ଖାଇଦେମି ହେତେ ଜାନୁଥିବୁ। ହାୟରେ ମୋରା, ଖାଇଦେମି ହେତେ ଜାନୁଥିବୁ। ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ହେଲେ ଆମେ ଘରକେ ଯିମୁ, ନାଇଁ ଛାଡ଼ ନି, ଅନ୍ଧାର ରାତିକେ ଦେଖିକରି ବଡ଼ା ଡର ଲାଗୁଛି। ମତେ ବି ବଡ଼ା ଡର ଲାଗୁଛି। ସତ୍ୟ କ ମାମୁଁ, ନାଇଁ ଛାଡ଼ ନ। ନାଇଁ ଛାଡ଼ ନାଇଁ ଯେ। ନାଇଁ ଛାଡ଼ବାଟା ଛାଡ଼ତି। ହଁ। କାଁ କରବୁ ରେ ମା? ହଁ। ସେଟା ନାଇଁ। ହେନ୍ତା କାଁ? ସତ୍ୟ କ ମାମୁଁ। ଆରେ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ ଖେବାଉଛୁ ର। ଏ ମାମୁଁ ଗୋ ମୋର। ଆର୍ କେନ୍ତା କେନ୍ତା କରି ଆମେ ଏକେଲା ଯିମୁ, ଏ ରାଜା ଗୋ। ଏ ନେଇ ଛାଡ଼ ଗୋ ଖଣି ଦୂର। ମାମୁଁ ଗୋ, ଯେମାନେ କାଁ ଗୋ ପିଲା, ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର। ଆର୍ ଗଲା ବେଲେ ମତେ କେବା ଉତ୍ତର। ଆର୍ ହେଇଛେ ଅନ୍ଧାର, ଲାଗୁଛେ ଡର, ଗଲା ବେଲେ ମତେ କେବା ଉତ୍ତର, ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମୋ ରାଜା ଗୋ, ନେଇ ଛାଡ଼ ଗୋ ଖଣେ ଦୂର।